ହ୍ୟାଲୋ ଦୋସ୍ତ, ଆମେ ଯାଉଛୁଁ କୁସୁମଖାଇ। ଇଟା ଆମର୍ ବହେନ୍ ଆଉ ମୁଇଁ। ହାଏ କରିଦେ ନିନି। ଇଟା ଆମର୍ ନିନି ଦୌଡ଼ି ଦୌଡ଼ି ଯାଉଛେ। ଦୌଡ଼ି ନିନି, ଦୌଡ଼ି, ଦୌଡ଼ି, ଦୌଡ଼ି। ବହୁତ ଦୁରିଆ ବାଟ। ଏନା ବାଟେ ସାଙ୍ଗମାନେ ମିଲଲେ, ତାକର୍ ସାଙ୍ଗେ ଯାଉଛୁଁ କୁସୁମଖାଇ। କାଁ ହେଲା ଯେ କି ମୁଇଁ ଗଛକେ ଚଢ଼ି ଟିକେ ନାଇଁ ପାରେ, ଆଉ ମୋର୍ ସାଙ୍ଗମାନେ ଚଢ଼ବେ ଆଉ କୁସୁମ ଖାଇମୁ। ଫାଇନାଲି ଆମେ ପହଞ୍ଚି ଗଲୁନ କୁସୁମ ଗଛକେ। ଦେଖି ପାରୁଥିବେ, ସାଙ୍ଗ ପିଲା ଗୁଟେ ଉଠିଛେ କୁସୁମ ଗଛକେ, ଆଉ ସେ କୁସୁମ ତୁଲବା, ତମକେ ଦେଖାମି। ଆଉ ସବୁ କୁସୁମ କଲେକ୍ଟ କରମୁ, ଆଉ ସବୁ ପୁରା ଭିଡ଼ିଓ ବନାମୁ। ଆଉ ଇଏ ଗୁଟେ ଦେଖୁଛେ, ସେ ବି ଉଠବା ଗଛକେ, କୁସୁମ ପକଉଛନ୍ ତୁଲିକି। ଦେଖି ପାରୁଥିବେ କେତେ ଉପରେ ଅଛନ୍। ଇଟା ମୋର୍ ବହେନ୍ ଖାଉଛେ କୁସୁମ। ପୋଲୋ ପୋଲୋ ଖାଉଛେ ପୁରା। ହସି ଦେ ଟିକେ, ହସି ଦେ। ଦେଖି ପାରୁଥିବେ କେତେ ଉପରେ ପୁରା ଅଛନ୍ ପିଲାମାନେ। ମୋର୍ ସାଙ୍ଗମାନେ ଦୁଇଟା ଉଠିଛନ୍, ଏଟା ତୁଲି ତୁଲି ପକଉଛନ୍ ତଲେ। ଦେଖୁନ୍, ଇଟା ଗୁଟେ ବସିଛେ, ଇତାର ନାଁ ଜିତୁ। ବେ କୁସୁମ ବେଟ, ସବୁ ବେଟ। ବହୁତ ଉପରେ ପୁରା ଅଛନ୍। ଜୁମ୍ କରିକି ତମକେ ଦେଖଉଛେଁ ମୁଇଁ। ଦେଖି ପାରୁଥିବେ, ଇଟା ସେ କୁସୁମ। ଦେଖୁନ୍, କେତେ ଛୁଟିଆ ଛୁଟିଆ ହେଇଛେ। ଦେଖୁନ୍, କେତେ ବଢ଼ିଆ ଦିଶୁଛେ କୁସୁମ। ଖାଇଲେ ଏକ ନମ୍ବର ଲାଗ୍ବା ପୁରା। ବହୁତ ଉପରେ ଅଛନ୍ ପୁରା ପିଲାମାନେ। ଏଟା ଜିତୁ, ଯିଏ କୁସୁମକୁ ସବୁ ବେଟିକି ନେଇକିରି ଗୁଟେ ଠାନେ ରଖବା। ମୋର୍ ବହେନ୍ ଦେଖ କେତେ ଉସତ ହଉଛେ କୁସୁମ ଖାଇବା ଲାଗି। ଦେଖି ପାରୁଥିବେ, କୁସୁମ କେତେ ବଢ଼ିଆ ଦିଶୁଛେ। କୁସୁମ ତ କେବେ ତମେ ଦେଖି ନାଇଁ ଥିବ। ଜିତୁ ସବୁ ଖାଇ ସାରଲାନ। ଏଟା କୁସୁମ ସବୁ ଏକାନେ କରୁଛୁଁ ବେଟିକି। ତାପରେ ତାର ଛଡ଼ାମୁ, ଛାଲି ଛଡ଼େଇକି ଗୁଟେ ରଖମୁ ପତ୍ରରେ ଖୁଡ୍ଡା ବନେଇକି। ଏଟା ନୁନ ମର୍ଚ। ଏଟା ସବୁ ଏନ୍ତା ଛଡ଼େଇ ଛଡ଼େଇ ଛାଲି ରଖମୁ ଗୁଟେନ। ସାଙ୍ଗମାନେ ଏଟା ରଖୁଛନ୍ ଛାଲି ଛଡ଼େଇ ଛଡ଼େଇ। ଏନ୍ତା ରଖାଯାଏସି। ଏଟା ଦେଖୁନ୍ କେନ୍ତା ଛଡ଼ା ଯାଉଛେ କୁସୁମ ଯେ। ଜଲ୍ଦି ଜଲ୍ଦି କରୁଛୁଁ ଭିଡ଼ିଓଟା, ଟିକେ ସ୍ପିଡ଼ କରୁଛୁଁ, କାଏଁ ହେଲା କି ଜହ ଲମ୍ବା ହେଇଗଲେ ତମକେ ଦେଖବାର୍ ଲାଗି ପସନ୍ଦ ନାଇଁ ଲାଗେ। ଜଲ୍ଦି ଜଲ୍ଦି ସବୁ କଲେକ୍ଟ କରମୁ କୁସୁମ। ଇଟା ମନ, ତାକରଟା ଇଟା। ଦେଖି ପାରୁଥିବେ କେତେ ବଢ଼ିଆ ଲାଗୁଛେ, ନୁନ୍ ମିର୍ଚା ଦିଆ ହେଇଯାଇଥି। ଇଟା ମୁକେଶ, ଯେ ଖାଇ ସାରଲାନ, ଆଉ ଇଟା ଆମ ନିନି ଖାଇ ବସୁଛେ। କେନ୍ତା ଖାଇବା ମୁକେଶ ଦେଖ। କେନ୍ତା ଲାଗୁଛେ ବୋ? ବହୁତ ବଢ଼ିଆ ବୋଲି କହୁଛେ। ଦେଖୁଥିବେ ଇଟା କେନ୍ତା ଦିଶୁଛେ ଯେ କୁସୁମ। ନୁନ ମିର୍ଚା ଦିଆ ହେଇଛେ ପୁରା। ବହୁତ ବଢ଼ିଆ ଟେଷ୍ଟ ଲାଗ୍ସି ପୁରା। ନିନି, ଗୁଟେ ଖାଇଦେ ତ, ଖାଇଦେ। ଦେଖ କେନ୍ତା ଖାଉଛେ ପୋଲୋ ପୋଲୋ। ମୁକେଶ ଖାଇବା ଇଛେନ୍। ସବୁ ଖାଇ ବସୁଛନ୍, ମୁଇଁ ଭିଡିଓ ବନଉଛେଁ, ମୋର୍ ଲାଲ ପଡ଼ିଗଲାନ। ଦେଖି ପାରୁଥିବେ, ଏଟା ଜିତୁ ଖାଉଛନ୍ ଏଇଟା। ମନ, ମନ ହସି ଦିଅ ଟିକେ, ହସି ଦିଅ। ମନର ଏଇଟା ଭାଗ କରା ହେଇଛେ ସବକଟା। ଏଛେନ୍ ମୁଇଁ ଖାଇବି କୁସୁମ। ସଭେ ଖାଇ ସାରଲେନ, ମୁଇଁ ଅଛେଁ ବାକି। କେତେ ବଢ଼ିଆ ଟେଷ୍ଟ ଲାଗୁଛେ ପୁରା। ଆମର୍ ଇନ ତ ପୁରା ସବୁ ଖାଇଦେଲାନ। ବହୁତ ମଜା ଲାଗୁଛେ। ଇଛେନ୍ ନିନି ଖାଇବା। ଖାଇଦେ ନିନି, ଖାଇଦେ, ଖାଇଦେ। ମଣ୍ଟୁ, କେନ୍ତା ଲାଗୁଛେ ମଣ୍ଟୁ? ବହୁତ ବଢ଼ିଆ ଲାଗୁଛେ ବୋଲି କହୁଛେ ସେ। ମୁଇଁ ଟିକେ ଖାଇ ଦେଖ୍ସି। ମୁଇଁ ଭିଡିଓ ବନାବା ଚକ୍କରରେ ଖାଇ ନାଇଁ ପାର, ସବୁ ଖାଇ ବସଲେନ ସବୁ ପିଲାମାନେ। ଆମର୍ ନିନି ତ ପୁରା ବହୁତ ଖାଇଦେଲାନ। ଏକ ନମ୍ବର ଲାଗୁଛେ। ମୁଇଁ ଟିକେ ଖାଇକି ଦେଖଉଛେଁ ତମକେ। ପୁରା ବହୁତ ଟେଷ୍ଟ ଲାଗୁଛେ। ଦେଖି ପାରୁଥିବେ କୁସୁମ। ବହୁତ ବଢ଼ିଆ ଲାଗୁଛେ ପୁରା, ବହୁତ ବଢ଼ିଆ। ଖାଇଦେ ନିନି ଗୁଟେ। ନାଇଁ ଖାଏଁ ବୋଲଛେ, ଜଲଉଛେ ଟିକେ, ମରଚ ଦିଆ ହେଇଛେ ତ। ମନ ଦେଖୁଛନ୍, ଯିଏ ଆମର୍ ଲିଡର ଟିମ୍ର, ସେ ଗଛକେ ଉଠିଥିଲେ। କେନ୍ତା ଦିଶୁଛେ ଦେଖୁନ୍, ପୁରା ବହୁତ ଟେଷ୍ଟି ଲାଗୁଛେ। କୁକୁର ଗୁଟେ ବି ଆସିଛେ ଆମ ସାଙ୍ଗେ, ଦେଖି ପାରୁଥିବେ ପଛଆଡ଼େ। ଇଟା ସବୁ ଖାଇ ସାରଲୁନୁ, ଆଉ ଲାଷ୍ଟ ହେଇ ବସଲାନ। ଖାଇ ସାରଲୁନ ସବୁ।